Good morning everyone. ଆଜି ଆମେ ଫେର୍ ପଢ଼ମା ସେହି ଇଂଲିଶ ଗ୍ରାମାର ବିଷୟରେ। ଗଲା କ୍ଲାସ୍ରେ ଆମେ ପଢ଼ିଥିଲା ସେଣ୍ଟେନ୍ସ କାଣା ଏ, ସେଣ୍ଟେନ୍ସ କେନ୍ତା ଥିସି, କେନ୍ତା ଲେଖା ହେଇଥିଲା ସେଟାକେ ସେଣ୍ଟେନ୍ସ କହେମା, ସେଟା ଆମେ ପଢ଼ିଥିଲା। ଏଜ୍ ଆମେ ପଢ଼ମା କାଇଣ୍ଡସ୍ ଅଫ୍ ସେଣ୍ଟେନ୍ସ, ମାନେ ବାକ୍ୟର ପ୍ରକାର, କେତେ ପ୍ରକାର ବାକ୍ୟ ଥିସି, କେନ୍ତା କେନ୍ତା ବାକ୍ୟ ଥିସି, ସେଟା ଆମେ ପଢ଼ମା ଆଜକା। ବାକ୍ୟ ତ ଅନେକ ପ୍ରକାର ରହେବା, ତ ସେଟାକେ ଭାଗ କରାହେଇଛେ, ସେଟା ପାଞ୍ଚ ଭାଗ କରାହେଇଛେ। କେତେ ଭାଗ କରାହେଇଛେ? ପାଞ୍ଚ ଭାଗ କରାହେଇଛେ ସେ ସେଣ୍ଟେନ୍ସ ମାନକୁ, ବାକ୍ୟ ମାନକୁ। କେନ୍ତା ଲେଖା ହେଇଥିଲେ ସେଟାକେ ଆସର୍ଟିଭ୍ ସେଣ୍ଟେନ୍ସ କହେମା, କେନ୍ତା ଲେଖା ହେଇଥିଲେ ସେଟାକେ ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ କହେମା, ଇମ୍ପେରାଟିଭ୍ ସେଣ୍ଟେନ୍ସ କହେମା କି ଅବଟେଟିଭ୍ ସେଣ୍ଟେନ୍ସ କହେମା କି ଏକ୍ସକ୍ଲାମେଟୋରୀ ସେଣ୍ଟେନ୍ସ କହେମା, ସେଟା ଆମେ ଆଜ୍ ପଢ଼ମା। ତ ଆଜି ଆମେ ଦେଖୁଛୁଁ, ଆମର୍ ସ୍କ୍ରିନ୍ରେ ଆସୁଛେ ଯେ ଆମର୍ କେତେ ପ୍ରକାର ସେଣ୍ଟେନ୍ସ? ପାଞ୍ଚ ପ୍ରକାର ସେଣ୍ଟେନ୍ସ। ପହେଲାଟା କାଣା? ଆସର୍ଟିଭ୍ ସେଣ୍ଟେନ୍ସ। ଦୁଇ ନମ୍ବରରେ ଅଛେ ଇଣ୍ଟେରୋଗେଟିଭ୍ ସେଣ୍ଟେନ୍ସ। ତିନ୍ ନମ୍ବରରେ ଅଛେ ଇମ୍ପେରାଟିଭ୍ ସେଣ୍ଟେନ୍ସ। ଚାର୍ ନମ୍ବରରେ ଅଛେ ଅବଟେଟିଭ୍ ସେଣ୍ଟେନ୍ସ। ପାଞ୍ଚ ନମ୍ବରରେ ଅଛେ ଏକ୍ସକ୍ଲେମେଟୋରୀ ସେଣ୍ଟେନ୍ସ। ପହେଲା ଆମେ ଜାନୁ ଯେ ଇ ସେଣ୍ଟେନ୍ସ ମାନେ କେନ୍ତା କେନ୍ତା ଥିସି, ତାର୍ ଭାବଟା କେନ୍ତା ଆଏସି, ଆସର୍ଟିଭ୍ ସେଣ୍ଟେନ୍ସରେ କାଣା ହେସି, ଇଣ୍ଟରୋଗେଟିଭ୍ ସେଣ୍ଟେନ୍ସରେ କାଣା ହେସି। ଦେଖୁନ୍, ଆମକୁ ପୁରା ସହଜ ଏ ଜାନବାରଟା। ସେଣ୍ଟେନ୍ସକେ ପଢ଼ମା, ବୁଝମା ସେଣ୍ଟେନ୍ସକେ, ତାପରେ ଆମେ ଅତି ସହଜରେ ଆମେ ଜାନି ପକାମା ଯେ କେନ୍ତା କେନ୍ତା ଏ। ଆସର୍ଟିଭ୍ ସେଣ୍ଟେନ୍ସ, ପ୍ରତ୍ୟେକ ଆସର୍ଟିଭ୍ ସେଣ୍ଟେନ୍ସର ଲାଷ୍ଟକେ ଆପଣମାନେ ଧ୍ୟାନ ଦେବେ ଯେ ସେନ ଫୁଲ୍ ଷ୍ଟପ୍ ରହେବା। କାଣା ରହେବା? ଫୁଲ୍ ଷ୍ଟପ୍ ରହେବା, ବିନ୍ଦୁଟେ ରହେବା। ଆସର୍ଟିଭ୍ ସେଣ୍ଟେନ୍ସର ଲାଷ୍ଟରେ ଏନ୍ତା ବିନ୍ଦୁ ରହିଥିସି, ଯେନ୍ଟାକି ଆମେ ଫୁଲ୍ ଷ୍ଟପ୍ କହୁଛୁଁ, ଯେନ୍ଟାକି ଆମେ ଓଡ଼ିଆ ଥି, ଆମର୍ ସମ୍ବଲପୁରୀ ଥି ପୂର୍ଣ୍ଣଚ୍ଛେଦ ବୋଲିକରି କହୁଛୁଁ। ଆସର୍ଟିଭ୍ ସେଣ୍ଟେନ୍ସର ଲାଷ୍ଟରେ କାଣା ରହେବା? ବିନ୍ଦୁଟେ ରହେବା, ଫୁଲ୍ ଷ୍ଟପ୍ ରହେବା। ଇଣ୍ଟେରୋଗେଟିଭ୍, ଇଟା ଦଉଛେ ଦେଖୁନ୍, ଇଣ୍ଟେରୋଗେଟିଭ୍ ସେଣ୍ଟେନ୍ସ। ଇଣ୍ଟେରୋଗେଟିଭ୍ ସେଣ୍ଟେନ୍ସର ଅର୍ଥ କାଣା? ପ୍ରଶ୍ନବାଚକ। ଇଥିରେ ଆମେ ପ୍ରଶ୍ନ ପଚରାମା, କ୍ୱେଶ୍ଚନ୍ କର୍ମା। ଇତାର ଲାଷ୍ଟକେ ଏନ୍ତା କ୍ୱେଶ୍ଚନ୍ ମାର୍କ ରହେସି। ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ ଚିହ୍ନବାରଟା ଅତି ସହଜ। ଲାଷ୍ଟକେ ଯଦି କ୍ୱେଶ୍ଚନ୍ ମାର୍କ ଅଛି, ବୋଇଲେ ସେଟା ମୁଜେ ଆମେ କହେମା ସେଟା ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ। ଆଉ ଗୁଟେ ରହୁଛେ ଇମ୍ପେରାଟିଭ୍ ସେଣ୍ଟେନ୍ସ। ଇମ୍ପେରାଟିଭ୍ ସେଣ୍ଟେନ୍ସର ଲାଷ୍ଟକେ ବି ଫୁଲ୍ ଷ୍ଟପ୍ ରହେସି। ଟିକେ ଧ୍ୟାନ ଦେବାର ପଡ଼ବା। ଇମ୍ପେରାଟିଭ୍ ସେଣ୍ଟେନ୍ସ ଆଉ ଆମର୍ ଆସର୍ଟିଭ୍ ସେଣ୍ଟେନ୍ସ, ଇ ଆସର୍ଟିଭ୍ ସେଣ୍ଟେନ୍ସ ଆଉ ଇ ଆମର୍ ଇମ୍ପେରାଟିଭ୍ ସେଣ୍ଟେନ୍ସ, ଇତାକର୍ ଲାଷ୍ଟରେ ଫୁଲ୍ ଷ୍ଟପ୍ ରହୁଛେ। କାଣା ରହୁଛେ? ଆସର୍ଟିଭ୍ ସେଣ୍ଟେନ୍ସର ଲାଷ୍ଟକେ ଆଉ ଇମ୍ପେରାଟିଭ୍ ସେଣ୍ଟେନ୍ସର ଲାଷ୍ଟକେ ଆମର୍ ଫୁଲ୍ ଷ୍ଟପ୍ ରହୁଛେ। ତ ଧ୍ୟାନ ଦେବାର ଅଛେ ଆର୍ ଚିହ୍ନବାର ଅଛେ, ସେଣ୍ଟେନ୍ସକେ ବୁଝବାର ଅଛେ। ଇମ୍ପେରାଟିଭ୍ ସେଣ୍ଟେନ୍ସରେ କାଣା ରହେସି? ସେ ସେଣ୍ଟେନ୍ସକେ ଧ୍ୟାନ ଦେମା ଯେ ଆମେ କାହାକେ ଅର୍ଡ଼ର କରୁଛୁଁ କେଁ, କାହାକେ ଆଦେଶ ଦଉଛୁଁ କେଁ, କାହାକେ ଉପଦେଶ ଦଉଛୁଁ କେଁ, ଆମେ କାହାକେ ରିକ୍ୱେଷ୍ଟ କରୁଛୁଁ କେଁ, ଦୟାକରି ମୋର୍ ଲାଗି ଇଟା ଟିକେ କରିଦିଅ, କାହାକେ ଗୁଲଗୁଲା ସୁଲସୁଲା ହେଇକରି କିଛି କହୁଛୁଁ କେଁ, କାହାକେ ଅନୁରୋଧ କରୁଛୁଁ କେଁ ଯେ ମତେ ଟିକେ ଇଟା କାମ ଟିକେ କରିଦଉନ୍ ଆଜ୍ଞା। ଆମେ ମନେ କରୁଁ ବାଟେ ଫସି ଯାଇଛୁଁ, ଯଉଛୁଁ ଗାଡ଼ିରେ, ରାସ୍ତାରେ ତେଲ୍ ସରି ଯାଇଛେ, ବୋଇଲେ ସିଆଡ଼ୁ କିଏ ଗୁଟେ ଆଏଲା ବୋଇଲେ ସେତାକେ ଆମେ କାଁ ବଲମା? ଆଜ୍ଞା, ମୋର୍ ଗାଡ଼ିରେ ତେଲ୍ ସରି ଯାଇଛେ ଆଜ୍ଞା, ମୋର୍ ପଇସା ନଉନ୍, ଆରେ ପାଖର୍ ଗାଁନୁ କେନୁ ତେଲ୍ ଅଧା ଲିଟର୍ ଆନିଦେବେ ଆଜ୍ଞା, ବୋଲିକରି ଆମେ ତାହାକେ କାଣା ଅନୁଗ୍ରହ କର୍ମା, ତାହାକେ ଅନୁରୋଧ କର୍ମା। ତ ସେନ୍ତା ପ୍ରକାର ସେଣ୍ଟେନ୍ସ ଯଦି ଅଛେ କିମ୍ବା କାହାକେ ଆମେ ଯଦି ଆଦେଶ ଦଉଛୁଁ ଯେ ତୁଇ ଇ କାମଟା କର୍, ତୁଇ ସେ କାମଟା କର୍ ବୋଲିକରି କହୁଛୁଁ, କାହାକେ ଯଦି ଆମେ ଉପଦେଶ ଦଉଛୁଁ ଯେ ତୁଇ ସକାଲୁ ଏନ୍ତା ଉଠବାର୍ କଥା, ଇଟା ଭଲ୍ ଏ ବୋଲିକରି କାହାକେ ଉପଦେଶ ଦଉଛୁଁ, କି କାହାକେ ଆମେ କହୁଛୁଁ କି ତୁଇ ସକାଲୁ ସକାଲୁ ଘଣ୍ଟେ ଘଣ୍ଟେ ପଢ଼ବାର୍ କଥା ବୋ, ଇଟା ଭଲ୍ ଏ, ସକାଲୁ ପଢ଼ବୁ ବୋଇଲେ ତୋର୍ ଭଲ୍ ମନେ ରହେବା ବୋଲିକରି କହୁଛୁଁ। ଏନ୍ତା ଯଦି କିଛି କହୁଛୁଁ, ତାହେଲେ ସେଟାକେ ଆମେ ଇମ୍ପେରାଟିଭ୍ ସେଣ୍ଟେନ୍ସ ବୋଲିକରି କହେମା। ତାପରେ ରହେଲା ଅବଟେଟିଭ୍ ସେଣ୍ଟେନ୍ସ। ଅବଟେଟିଭ୍ ସେଣ୍ଟେନ୍ସରେ କାଣା ହେସି? ଅବଟେଟିଭ୍ ସେଣ୍ଟେନ୍ସରେ ଆମେ ସାମନେ ବାଲା ବ୍ୟକ୍ତିକେ ଏବେ କାହାକେ ଆମେ କାଣା କରସୁଁ, ତାର୍ ମଙ୍ଗଳ କାମନା କରସୁଁ, ତୋର୍ ଏନ୍ତା ଭଲ୍ ହଉ, ତୁଇ ଯୁଗ୍ ଯୁଗ୍ ଜିଁ। କିଏ ଗୁଟେ ମନେ କର ବଡ଼ ଲୋକକେ ଜୁହାର କଲା, ଆମେ ଗଲା ଆରୁ ଆମର୍ ନିଜର୍ ନୁ ବଡ଼, ନିଜର୍ ଯେନ୍ ଦାଦା ମାମା ଅଛନ୍ କି କିଏ ଅଛନ୍, ତାହାକୁ ଆମେ ଜୁହାର କଲା, ମୁଡ଼ିଆ ମାରଲା ବୋଇଲେ ସେମାନେ କାଁ ବୋଲସନ୍? ଭଲେ ଥା, ସୁଖେ ଥା, ଯୁଗ୍ ଯୁଗ୍ ଜିଁ ଥା, ଏନ୍ତା ପ୍ରକାର ତାମାନେ ଆଶୀର୍ବାଦ ଦେସନ୍। ଆମେ କେନ୍କେ ଗଲା, ମନେ କରୁଁ ପରୀକ୍ଷା ଦେଇଗଲା କି କେନ୍କେ ଇଣ୍ଟରଭ୍ୟୁ ଦେଇଗଲା ବୋଇଲେ କାଁ ବୋଲବେ? ହଁ, ଯା, ପାସ୍ ହେଇକରି ଆଇବୁ, ଯା ବୋଲିକରି ଏନ୍ତା ଆଶୀର୍ବାଦ ଦେସନ୍। ଇ ପ୍ରକାର ଯଦି କିଛି କହୁଛନ୍, ତାହେଲେ ସେଟା କେନ୍ଥିରେ ଯିବା? ଆମର ଅବଟେଟିଭ୍ ସେଣ୍ଟେନ୍ସରେ ଯିବା। ହେଲା। ଏକ୍ସକ୍ଲେମେଟୋରୀ ସେଣ୍ଟେନ୍ସରେ କାଣା ହେସି? ଏକ୍ସକ୍ଲେମେଟୋରୀ ସେଣ୍ଟେନ୍ସ ବି ଚିହ୍ନବାରଟା ସହଜ ଏ। କେନ୍ତା ହେ? ମୁଇଁ ବତେଇ ଦଉଛେଁ। ଏକ୍ସକ୍ଲେମେଟୋରୀରେ କାଣା ହେସି? ଆମର ଇ ଯେନ୍ ଏକ୍ସକ୍ଲେମେସନ୍ ମାର୍କ ବଏସୁଁ, ଏନ୍ତା ଗାର୍‌ଟେ ଦିଆ ହେବା ଆର୍ ତାର୍ ତଲେ ବିନ୍ଦୁଟେ ଦିଆ ହେବା। ସେଣ୍ଟେନ୍ସର ଲାଷ୍ଟରେ କାଣା ରହେବା? ଏନ୍ତା ଗାର୍‌ଟେ ଦିଆମା ଆର୍ ତାର୍ ତଲେ ବିନ୍ଦୁଟେ ଦେମା। ଇଟା ହଉଛେ ଏକ୍ସକ୍ଲେମେସନ ମାର୍କ। ଏକ୍ସକ୍ଲେମେଟରୀ ସେଣ୍ଟେନ୍ସରେ ଇ ଚିହ୍ନା ଥିସି। ଆର୍ ଇଥିରେ କାଣା, ତାମାନେ ସଡନ୍ ଫିଲିଙ୍ଗସ୍ ଯେନ୍ଟା ଆମେ କହୁଛୁଁ, ଅଚାନକ କିଛି ଗୁଟେ ହେଇଯାଇଥିବ, ବାଗୋ, ଏଡ଼େ ବଡ଼ ସାପ୍, ତାମାନେ ଚମକି ଯିମା। କଥା କାଣା ଗୁଟେ ଏନ୍ତା କହେମା, ଚମକି କରି କହେମା, ହେଁ? ତ ସେଟାକେ ଆମେ ଏକ୍ସକ୍ଲେମେଟରୀ ସେଣ୍ଟେନ୍ସ କହେମା। ଆମେ ଜିତି ଗଲୁ ଗୋ, ଆଜିର ମ୍ୟାଚ୍ ପୁରା ଜିତି ଗଲୁ ବୋଲୁଥିମା, ଉସତ ହେଇକରି କହୁଥିମା ବୋଇଲେ ସେଟା ଆମର୍ ଏକ୍ସକ୍ଲେମେଟରୀ ସେଣ୍ଟେନ୍ସ ବୋଲିକରି କହେମା। ସେଟା ବିଶଦ ଭାବରେ ଆହୁରି ଭଲ୍ ଭାବେ ଆମେ ନେକ୍ସଟ ପଢ଼ମା, ମୁଇଁ ଗୁଟେ ଗୁଟେ କରି ବୁଝାମି, ହେଲା। ପହେଲା ଆମେ କାଣା କର୍ମା, ଏଛେନ୍କେ ଇହାଦେ ଆମେ ଆସର୍ଟିଭ୍ ସେଣ୍ଟେନ୍ସକେ ଯୁ। ମୁଇଁ କିଛି ଏକ୍ଜାମ୍ପଲ୍ସ ଆନିଛେଁ, କିଛି ଉଦାହରଣ ଆନିଛେଁ, ସେ ଉଦାହରଣକେ ଦେଖୁଁ, ପଢ଼ୁଁ, ତାପରେ ଆମେ ଆଗକେ ଯିମା ଫେର୍, ହେଲା। ଏ ଦେଖୁନ୍, ଆସର୍ଟିଭ୍ ସେଣ୍ଟେନ୍ସ, ତାର ଡେଫିନେସନ୍ ଏଠାନେ ଦିଆହେଇଛେ। କାଣା କହୁଛେ? When a sentence states facts, describe things or events, it is called an assertive sentence. କାଣା କହେଲା? ଯେତେବେଲେ ଗୁଟେ ସେଣ୍ଟେନ୍ସ, ଗୁଟେ ବାକ୍ୟ କିଛି ତଥ୍ୟ ଦଉଥିବା, କେନ୍ତା କି କେନ୍ତା କିଛି ଗୁଟେ ତଥ୍ୟ ଦେବା, ସେଟା ଗୁଟେ ଟିଭି ଏ, ଏଟା ଗୁଟେ ଘର୍ ଏ, ମୁଇଁ ଗୁଟେ ବହି ପଢୁଛେଁ, କି ସେ ଚୌକି ଭାଙ୍ଗି ଯାଇଛେ, ଏନ୍ତା କିଛି ଗୁଟେ ତଥ୍ୟ ଦେବା, କେନ୍ସି ଗୁଟେ ଜିନିଷ୍ର ବର୍ଣ୍ଣନା କରୁଥିବା, କି ସେ ଘର୍ ଗୁଟେ ଡେଙ୍ଗ୍ ଅଛେ କି ବଡ଼୍ ଅଛେ, କି ସେ ଆସୁଛେ, କି କୌଣସି ଗୁଟେ ଘଟଣାର କଥା କହେବା, କି ଗଲା କାଲି ଇଣ୍ଡିଆ ୱାର୍ଲଡ କପ୍ ମ୍ୟାଚ୍ ହାରିଗଲା, ହେଁ? କିଛି ଗୁଟେ ଘଟଣା କହେବା, କି ସେ ଖେଲୁଛେ, କି ସେ ଭଲ୍ ଗୀତ୍ ଗାଏସି, ଏନ୍ତା କିଛି ବି ଯଦି କହୁଥିବା, କୌଣସି ଗୁଟେ ତଥ୍ୟ, ସେଟା ନେଗେଟିଭ୍ ବି ହେଇପାରେ। ହଁ, ଏଟା ନେଗେଟିଭ୍ ବି ହେଇପାରେ, ହେଲା, କି ସେ ମନୋଜ ଟିକେ ଲେଖି ନି ପାରେ, ହେଁ? ଆମେ କହେମା ମନୋଜ ଜଲ୍ଦି ଜଲ୍ଦି ଲେଖି ନି ପାରେ, ଆମେ କହେମା ରାଧିକା ଜଲ୍ଦି ଜଲ୍ଦି ଲେଖି ପାରସି, ହେଁ? ଏନ୍ତା ପ୍ରକାର। ତ ଇଟା ମାନକୁ ଆମେ ଆସର୍ଟିଭ୍ ସେଣ୍ଟେନ୍ସ ବୋଲିକରି କହେସୁଁ। କିଛି ଗୁଟେ ତଥ୍ୟ ଦଉଥିବା, ହେଲା, କେନ୍ସି ଗୁଟେ ଜିନିଷ୍କେ କହୁଥିବା ଯେ ଇ ବହି ବଡ଼୍ ଅଛେ କି ଇ ବହି ମୁଟା ଅଛେ, ହେଁ? ଏନ୍ତା କିଛି ଗୁଟେ କି ଇ ବହିଟେ, ମୁଇଁ ବାଟେ ଯାଉନ୍ ଯାଉନ୍ ବହିଟେ ପାଇଲି ବୋଲମା। ତ ଏନ୍ତା କିଛି ଯଦି ତଥ୍ୟ ଦଉଛେ, କିଛି ଘଟଣାର କଥା କହୁଛେ, ତାହେଲେ ସେଟାକେ ଆମେ ଆସର୍ଟିଭ୍ ସେଣ୍ଟେନ୍ସ ବୋଲିକରି କହେମା। ଆମେ କିଛି ଏକ୍ଜାମ୍ପଲ୍ସ ନେଇକରି ଦେଖୁଁ, ହେଲା। ଏଠାନେ ପହେଲା ଆମର୍ ଅଛେ, ପହେଲା ଉଦାହରଣ ଅଛେ, "Ram plays football." କାଣା କହେଲା ଆମେ? "Ram plays football." Ram football ଖେଲସି। କାଣା କହେଲା ଆମେ? ରାମ ଫୁଟବଲ ଖେଲସି। ଆମର୍ ଇ ସେଣ୍ଟେନ୍ସଟା ପୁରା କ୍ରମ ଅନୁସାରେ ଅଛେ। ଇହାଦେ ଦେଖୁଁ ଇଟା। ରାମ ପହେଲା ଆମର୍ ସବଜେକ୍ଟ ଅଛେ, ଯେ କର୍ତ୍ତା, ଯେ କି ଆମେ କାହାର ବାବଦରେ କହୁଛୁ? ଆମେ ରାମ ବାବଦରେ କହୁଛୁ। ଆମେ ଯାହାର ବିଷୟରେ କହେସୁଁ, ଗୁଟେ ସେଣ୍ଟେନ୍ସରେ ଆମେ ଯାହାର ବିଷୟରେ କଥା କହେସୁଁ, ସେହି ଜିନିଷ ବା ସେହି ବ୍ୟକ୍ତି, ସେହି ଲୋକଟା ହଉଛେ ଆମର୍ ସବଜେକ୍ଟ। ସେଟାକେ ସବଜେକ୍ଟ ବୋଲିକରି କହେମା। ଆରୁ ସେହି ବ୍ୟକ୍ତି ବା ସେହି ଜିନିଷ ବିଷୟରେ ଆମେ ଯାହା ବି କିଛି କହେସୁଁ, ସେଟା ହଉଛେ ଆମର୍ ପ୍ରେଡିକେଟ୍। ତ ଇଠାନେ ଆମର୍ ରାମଟା ହଉଛେ ସବଜେକ୍ଟ, ଆର୍ ଆମର୍ ଇ ପ୍ଲେଜ୍ ଫୁଟବଲଟା ହଉଛେ ପ୍ରେଡିକେଟ୍। କାଣା? ପ୍ରେଡିକେଟ୍। ଧ୍ୟାନ ଦେମା। ତ ଏଠାନେ ଯେନ୍ ଫର୍ମୁଲା ଅଛେ, ଆମର୍ ସିମ୍ପଲ୍ ପ୍ରେଜେଣ୍ଟର ଯେନ୍ ଫର୍ମୁଲା ଅଛେ, ଏଠାନେ ସବଜେକ୍ଟ ପ୍ଲସ୍ V1, ଇଟା ସବଜେକ୍ଟ ରହେଲା, ଆମର୍ ସବଜେକ୍ଟ, ଆମର୍ ରାମ ଇଟା ସବଜେକ୍ଟ ରହେଲା, ପ୍ଲେ ପ୍ଲସ୍ S, ଏଠାନେ ଦେଖୁନ୍ V1, ପ୍ଲେଟା ହଉଛେ ଭର୍ବର ପହେଲା ଫର୍ମ, ତାର୍ ସାଙ୍ଗେ S ଲଗାଲା, ପ୍ଲେଜ୍ ପ୍ଲସ୍ S, ନାଇଁ କେଁ? ସବଜେକ୍ଟ ପ୍ଲସ୍ V1 plus S, ତାପରେ ଆମର ଏଠାନେ ଆମର ଅବଜେକ୍ଟ ରହିଛି, ନାଇଁ କେଁ? ତ ଏଠାନେ ପୁରା ଠିକ୍ ଅଛେ। ତ ଇଠାନେ କାଣା କହୁଛେ? "Ram plays football", ତାର ମାନେ ରାମ ଫୁଟବଲ ଖେଲସି, ରାମ ଫୁଟବଲ ଖେଲସି। ସେକେଣ୍ଡ ସେଣ୍ଟେନ୍ସ କହୁଛେ, "I work hard", ମୁଇଁ କଡ଼ା ମେହନତ କରସି। କାଣା କହୁଛେ? "I work hard." ଏଠାନେ ସବଜେକ୍ଟ ରହେଲା, ଏଠାନେ ଭର୍ବ ରହେଲା, ହେଲା, ଏଠାନେ ଆଡଭର୍ବ ରହେଲା। "I work hard", ମୁଇଁ କଡ଼ା ମେହନତ କରସି। କେନ୍ତା ମେହନତ କରସି? କଡ଼ା ମେହନତ କରସି, ହେଲା, କଠିନ ପରିଶ୍ରମ କରସି ତାର ମାନେ। "I work hard." ତ ଏଠାନେ ବି ଠିକ୍ ଅଛେ। ତ ଏଠାନେ ଗୁଟେ କହୁଛେ ସେ କାଣା କରସି ଯେ, ତ ଇ ଗୁଟେ ଆମର ଆସର୍ଟିଭ ସେଣ୍ଟେନ୍ସ। ଆମର ପହେଲାଟା ବି ଆସର୍ଟିଭ ସେଣ୍ଟେନ୍ସ ହେ, ଦୁଇ ନମ୍ବରଟା ବି ଆମର ଆସର୍ଟିଭ ସେଣ୍ଟେନ୍ସ ହେ। ତାପରେ ଏଠାନେ ଗୁଟେ ତଥ୍ୟ ଦଉଛେ, ଦେଖୁନ୍, "The sun rises in the east." ସୂର୍ଯ୍ୟ ପୂର୍ବ ଦିଗରେ ଉଦୟ ହେସନ୍। କେନ୍ ଦିଗରେ ଉଦୟ ହେସନ୍? ପୂର୍ବ ଦିଗରେ। ଏଟା ଗୁଟେ ସତ୍ କଥା ହେ, ଫ୍ୟାକ୍ଟ ହେ, ସତ୍ ହେ। ତ ଏଠାନେ କହୁଛେ ଦ ସନ୍, ଏଠାନେ ଆମର ସବଜେକ୍ଟ ରହେଲା ପହେଲା, ତାପରେ ରାଇଜ୍ ରହେଲା, V1 ରହେଲା, ଭର୍ବର ପହେଲା ଫର୍ମ, ତାପରେ ସେଥିରେ S ଲାଗଲା, ଦ ସନ୍ ଆମର ଏଟା ସବଜେକ୍ଟ, ତାପରେ ରାଇଜେସ୍, ରାଇଜ୍, ଏଟା ପହେଲା ଆମର କାଣା ରହେଲା? ଆମର ଦ ସନ୍, ଇଟା ହଉଛେ ଆମର ସବଜେକ୍ଟ। ରାଇଜ୍ ହଉଛେ V1, ଭର୍ବର ପହେଲା ଫର୍ମ। ତାପରେ ଏଥିରେ ଆମେ କାଣା ଏଡ୍ କଲା? ଏସ୍ ଏଡ୍ କଲା, ରାଇଜେସ୍ ହେଲା। ଇନ୍ the ଇଷ୍ଟ, ଆମେ ଫେର୍ କେନ୍ ଦିଗରେ କାଣା ସେଟା ଆମେ ବାକି ସବୁ ଜିନିଷ୍ ପଛେ ଜୁଡ଼େଲା। ଏଠାନୁ ପୁରା କ୍ରମ ଅନୁସାରେ ଅଛି, ଗୁଟେ ସେଣ୍ଟେନ୍ସ ହେ। ତାପରେ ଏଇଟା କେନ୍ ସେଣ୍ଟେନ୍ସ ହେ? ଏଇଟା ଗୁଟେ କହୁଛେ, ଗୁଟେ ଫ୍ୟାକ୍ଟ ଦେଖଉଛେ ଯେ the sun rises in the east। ତ ଏଇଟା ଗୁଟେ ଆମର କାଣା ହେ? ଏସର୍ଟିଭ୍ ସେଣ୍ଟେନ୍ସ ହେ। କେନ୍ ସେଣ୍ଟେନ୍ସ ହେ? ଏସର୍ଟିଭ୍ ସେଣ୍ଟେନ୍ସ ହେ। 4 ନମ୍ବରକେ ଦେଖ, ଉଦାହରଣ 4 number, "You are not a bad man." You are not a bad man. You ଆମର ସବଜେକ୍ଟ ହେଲା, ଆର୍ ଆମର ଭର୍ବ ହେଲା, ତାପରେ ଏଥିରେ not ଲାଗଲା, ତାପରେ ଏ ବ୍ୟାଡ୍ ମ୍ୟାନ୍ ରହେଲା, ଆମର ଏଡଜେକ୍ଟିଭ୍ ରହେଲା, ସେ ମ୍ୟାନ୍‌କେ ଡେସ୍କ୍ରାଇବ୍ କଲା। ତ ଏଠାନେ ଆମେ ଦେଖୁଛୁଁ, ଏଠାନେ ନେଗେଟିଭ୍ ସେଣ୍ଟେନ୍ସ ବି, ନେଗେଟିଭ୍ ବି ଯଦି ଥିବା କୌଣସି ସେଣ୍ଟେନ୍ସରେ, ନେଗେଟିଭ୍ ଆଡ଼େ ଥିବା, ତାମାନେ ନାଇଁ ବୋଲିକରି କହୁଥିବା, ସେ ତଥ୍ୟ ଏଠି କହୁଥିବା, ସେ ଜିନିଷକେ କହୁଥିବା ଯେ ଏଇଟା ଏନ୍ତା ନି ହେଇ କି ସେଟା ନି ସେ ବୋଲିକରି, ତାହେଲେ ବି ସେଟା ଆମର ଏସର୍ଟିଭ୍ ସେଣ୍ଟେନ୍ସ ହେସି। ସେଟାକେ ବି ଆମେ ଏସର୍ଟିଭ୍ ସେଣ୍ଟେନ୍ସ ବୋଲିକରି କହେସୁଁ। ତାପରେ 5 ନମ୍ବରକେ ଦେଖୁଁ, 5 ନମ୍ବରରେ କାଣା ଅଛେ? "Do you play cricket?" କାଣା କହୁଛେ? "Do you play cricket?" ଇଠାନେ ଦେଖୁଁ, ଇଠାନେ "Do you play cricket?" ତୁମେ କ୍ରିକେଟ ଖେଲସ କେଁ? କାଣା କହେଲା? ତୁମେ କ୍ରିକେଟ ଖେଲସ କେଁ? ଇଠାନେ କାଣା କଲା ଆମର, ଇଠାନେ ଲାଷ୍ଟକେ ଦେଖୁଁ, ଇଠାନେ କ୍ୱେଶ୍ଚନ ମାର୍କ ଲାଗିଛେ। କାଣା ଲାଗିଛେ? କ୍ୱେଶ୍ଚନ ମାର୍କ ଲାଗିଛେ। ଆର୍ ଯଦି କ୍ୱେଶ୍ଚନ ମାର୍କ ଲାଗିଥିବା, ତାହେଲେ ଆମେ ସେଟା କାଣା କହେସୁଁ? ସେଟା ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ ଏ। କାଣା ଏ? ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ। ଯଦି କ୍ୱେଶ୍ଚନ ମାର୍କ ଲାଗିଗଲା, ସେଟା ଆମର ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ ଏ। ତ ଇଠାନେ "Do you play cricket?" ଏଟା ଗୁଟେ ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ ଏ। କେନ୍ ସେଣ୍ଟେନ୍ସ ଏ? ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ ଏ, ପ୍ରଶ୍ନବାଚକ ଏ। ନାଇଁ କେଁ? ତ ଏଟା ଏସର୍ଟିଭ୍ ସେଣ୍ଟେନ୍ସ ନାଇଁସି। ଏଟାକେ ଆମେ ଏସର୍ଟିଭ୍ ସେଣ୍ଟେନ୍ସ କହି ନି ପାରୁ ଇଠାନେ, କାରଣ ଇଏ ପ୍ରଶ୍ନ ପଚରଉଛେ, ସେଥିର୍ଲାଗି ଇଏ ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ କହେମା ଏଟାକେ। 6 ନମ୍ବରକେ ଦେଖୁଁ, 6 ନମ୍ବରରେ ଅଛେ, 6 ନମ୍ବର କାଣା କହୁଛେ? 6 ନମ୍ବର କହୁଛେ "Stand up." କାଣା କହେଲା? "Stand up." ଆମେ ସ୍କୁଲରେ ପଢୁଛୁଁ, ଜାନୁଛୁଁ, ଟିଚର କହେସନ୍ "Stand up", "Sit down" କହେସନ୍। ତ କାଣା ଏଟା? ଷ୍ଟାଣ୍ଡ ଅପ୍‌ର ଅର୍ଥ ହଉଛେ ଠିଆ ହ। କାଣା କଲା ଆମେ? ଆଦେଶ ଦେଲା, ଅର୍ଡର କଲା ଆମେ, କାଁ ବଏଲା? କମାଣ୍ଡ କଲା, କମାଣ୍ଡ ଦେଲା, ହେଁ? ଷ୍ଟାଣ୍ଡ ଅପ୍ ବୋଲିକରି କମାଣ୍ଡ ଦଉଛୁଁ ଆମେ, ଏନ୍ତା କର, ସେନ୍ତା କର ବୋଲିକରି, ହେଁ? ତ ଏଇଟା ଆମର୍ କେନ୍ ସେଣ୍ଟେନ୍ସ ହେବା? ଆମେ ଯେନ୍ଠାନେ କମାଣ୍ଡ ଦେମା, ଯେନ୍ଠାନେ ଅର୍ଡର ଦେମା, ଯେନ୍ଠାନେ ଆଡଭାଇସ୍ ଦେମା, ଉପଦେଶ ଦେମା, ଯେନ୍ଠାନେ ରିକ୍ୱେଷ୍ଟ କର୍ମା, ହେଁ? ସେଟା ଆମର୍ ହେସି କାଣା? ଇମ୍ପେରେଟିଭ୍ ସେଣ୍ଟେନ୍ସ ହେସି। କାଣା ହେସି? Imperative sentence. ତ ଇ ଆମର୍ ଷ୍ଟାଣ୍ଡ ଅପ୍‌ଟା ଏସର୍ଟିଭ୍ ସେଣ୍ଟେନ୍ସ ନାଇଁ ସେ କି ନେଗେଟିଭ୍, ସରି, ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ ନି ସେ। ଆମର୍ ଇ ଷ୍ଟାଣ୍ଡ ଅପ୍‌ଟା କାଣା? ଇ ଷ୍ଟାଣ୍ଡ ଅପ୍ ଯେନ୍ ସେଣ୍ଟେନ୍ସ ହେ, ଇଟା ଏସର୍ଟିଭ୍ ସେଣ୍ଟେନ୍ସ ବି ନାଇଁ ସେ କି ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ ବି ନାଇଁ ସେ। ତ ଇ କେନ୍ ସେଣ୍ଟେନ୍ସ ହେ? ଇ ହଉଛେ ଆମର୍ ଇମ୍ପେରେଟିଭ୍ ସେଣ୍ଟେନ୍ସ। କାଏଁ ହେଲେ ଇଥିନ୍ ଆମେ କାଣା କହୁଛୁଁ? ଅର୍ଡର କରୁଛୁଁ। କାଣା କରୁଛୁଁ? ଅର୍ଡର କରୁଛୁଁ। ଷ୍ଟାଣ୍ଡ ଅପ୍ ବୋଲିକରି ଆଦେଶ ଦଉଛୁଁ, ସେଟାକେ ଅର୍ଡର ଦଉଛୁଁ। ତ ସେଟା ଇମ୍ପେରେଟିଭ୍ ସେଣ୍ଟେନ୍ସ ହେଇଯିବା। ତାପରେ ଲାଷ୍ଟକେ ଗୁଟେ ଅଛେ, "How intelligent he is." ଆମେ କାଣା କହେଲା? "How intelligent he is." ସେ କେତେ ବୁଦ୍ଧିମାନ ହେ, ବାପରେ, ସେ କେତେ ବୁଦ୍ଧିମାନ ହେ। କାଣା ଲାଷ୍ଟକେ ଦେଖୁଁ, ଇଠାନେ ଲାଷ୍ଟକେ କାଣା ଅଛେ ଆମର୍? ଏକ୍ସକ୍ଲାମେସନ ମାର୍କ ଅଛେ, ବିସ୍ମୟ ସୂଚକ ଚିହ୍ନ ଅଛେ। କାଣା ଅଛେ? ବିସ୍ମୟ ସୂଚକ ଚିହ୍ନ। ତାମାନେ ଆମେ ଏଠାନେ ଚମକି ଯାଉଛୁଁ, ବାପରେ, ପୁରା ଆଶ୍ଚର୍ଯ୍ୟ ହେଇକରି କହୁଛୁଁ, ବାପରେ, ଏ କେତେ ବୁଦ୍ଧିମାନ ହେବ, ଏଁ? ଏନ୍ତା ହିସାବେ କହୁଛୁଁ। ସେଥିର୍ ଲାଗି ଇଏ ବି ଏସର୍ଟିଭ୍ ସେଣ୍ଟେନ୍ସ ନାଇଁ ସେ, କି ଇଣ୍ଟରୋଗେଟିଭ୍ ସେଣ୍ଟେନ୍ସ ନାଇଁ ସେ, କି ଇମ୍ପେରେଟିଭ୍ ସେଣ୍ଟେନ୍ସ ବି ନାଇଁ ସେ। ତ ଇ କେନ୍ ସେଣ୍ଟେନ୍ସ ଏ? ଇ ଏକ୍ସକ୍ଲାମେଟୋରୀ ସେଣ୍ଟେନ୍ସ। ଇ କାଣା ଏ? ଏକ୍ସକ୍ଲାମେଟୋରୀ ସେଣ୍ଟେନ୍ସ ଏ। ହେଲା? "How intelligent he is." ଲାଷ୍ଟକେ ଧ୍ୟାନ ଦେମା। ଯଦି ଏକ୍ସକ୍ଲାମେସନ ମାର୍କ ଲାଗିଛେ, ତାହେଲେ ସେଟା କେନ୍ ସେଣ୍ଟେନ୍ସ ହେଇଯିବା ଆମର୍? ଏକ୍ସକ୍ଲାମେଟୋରୀ ସେଣ୍ଟେନ୍ସ ହେଇଯିବା। ହେଲା? ଆଉ ଇ ଏକ୍ସକ୍ଲାମେସନ ମାର୍କଟା ଆମର୍ ଅପଟେଟିଭ୍ ସେଣ୍ଟେନ୍ସରେ ବି ରହିଥିସି, କିନ୍ତୁ ସେଟାକେ ଧ୍ୟାନ ଦେମା ଯେ ସେଥିରେ କିଛି ଆଶୀର୍ବାଦ ଭଲିଆ କିଛି ଜିନିଷ ରହୁଛେ କେଁ। ଯଦି କିଛି ଆଶୀର୍ବାଦ ଦେଲା ଭଲିଆ କିଛି ଅର୍ଥ ବାହାରୁଛେ କିମ୍ବା ଅଭିଶାପ ଦେଲା ଭଲିଆ ଅର୍ଥ ବାହାରୁଛେ, ତାହେଲେ ସେଟା ଫେର୍ ଅପଟେଟିଭ୍ ହେଇଯିବା। ହେଲା? ତାପରେ ଆମେ ନେକ୍ସଟ ଏକ୍ଜାମ୍ପଲ୍‌କେ ଦେଖୁଁ, କାଣା ଅଛି। ଦେଖୁନ୍, ଇଠାନେ ପହେଲା ସେଣ୍ଟେନ୍ସ ଅଛେ, "He does not read a book." ସେ ଗୁଟେ ବହି ନି ପଢ଼େ। ଆମେ କହୁଛୁଁ, ସେ ବହି ପଢ଼ସି, "He reads a book." ତାର୍ ନେଗେଟିଭ୍ ହଉଛେ କାଣା? "He does not read a book." ତାହେଲେ ସେ "He reads a book" ଯଦି ହଉଛେ, ସେଟା କାଣା ହେବା? ଆମର୍ ଏସର୍ଟିଭ୍ ସେଣ୍ଟେନ୍ସ ହେଇଯାଏସି। "He reads a book", full stop ରହୁଛେ ଲାଷ୍ଟ, ଦେଖ, ଏଥିରେ not ଲାଗିଯାଇଛେ ଖାଲି। ତ ଏଇଟା ବି ଗୁଟେ ଆମର୍ କେନ୍ ସେଣ୍ଟେନ୍ସ ହେବା? ଏସର୍ଟିଭ୍ ସେଣ୍ଟେନ୍ସ ହେବା। "He does not read a book." ଆମେ ଗୁଟେ କିଛି ତଥ୍ୟ ଦଉଛୁ, କାହାର ବିଷୟରେ କିଛି ଜିନିଷ୍ ବାବଦରେ ଆମେ କିଛି କହୁଛୁ। She may win the prize. ଆମେ ଏଠାନେ କହୁଛୁ ସେ ତାର ବିଷୟରେ, she may win the prize. ସେ ପୁରସ୍କାର ଜିତିପାରେ, ଯାର ଜିତବାର ସମ୍ଭାବନା ଅଛି। ତ ଏଠାନେ ବି ଗୁଟେ ସମ୍ଭାବନା ଅଛେ, କିଛି ଗୁଟେ ଇଭେଣ୍ଟକେ ଆମେ କହୁଛୁ, କିଛି ଘଟଣା ଗୁଟେ ହେଇପାରେ ଏନ୍ତା। ତ ଇଏ ବି ଗୁଟେ ଆମର କାଣା? ଆସର୍ଟିଭ୍ sentence. I can swim in the river. ମୁଇଁ ପାଣିରେ, ନଦୀରେ ମୁଇଁ ପହଁରି ପାରମି। କାଣା କହୁଛେ? I can swim in the river. ମୁଇଁ ନଦୀରେ ପହଁରି ପାରମି। ତାମାନେ ଏଠାନେ ତାର୍ ଏବିଲିଟି ଦେଖୁଛେ, ତାର୍ ସେ କିଛି କରିପାରବା, ମୁଇଁ କିଛି କରିପାରମି ବୋଲି କହୁଛେ। ତାହେଲେ ଏଇଟା ବି ଆମର କେନ୍ ସେଣ୍ଟେନ୍ସ ହେଇଯିବା? ଆସର୍ଟିଭ୍ ସେଣ୍ଟେନ୍ସ ହେଇଯିବା। Has memory he good a. ଇଠାନେ ଧ୍ୟାନ ଦଉ। କାଣା କହେଲା? Has memory he good a. ତ ଇଟା କାଣା ହେବା? Has memory good a. ତ ଇଠାନେ ଧ୍ୟାନ ଦେମା ଯେ has memory good a ଯେନ୍ ଲେଖା ହେଇଛେ, ଇ ଶବ୍ଦ ଗୁଡ଼ାକ ଜତଖତିଆ ଅଛନ୍, କ୍ରମ ଅନୁସାରେ ନିନ। Has memory he good a, ଇଟା କେନ୍ତା କରି ହେବା? ଇଟା ଯଦି ସଜେଇ ଦେମା ବେଲେ କେନ୍ତା ହେବା? He has a good memory, full stop. ତାହେଲେ ଇଟା ଗୁଟେ ସେଣ୍ଟେନ୍ସ ହେଇପାରବା। କିନ୍ତୁ ଇଠାନେ କାଣା ଯେହେତୁ ଲେଖା ହେଇଛେ has memory he good a, ତାହେଲେ ଏ ଗୁଟେ ଆମର କାଣା ନା, ଏ ବିଲକୁଲ ସେଣ୍ଟେନ୍ସ ହିଁ ନିସେ, ଏ ଗୁଟେ ସେଣ୍ଟେନ୍ସ ହିଁ ନିସେ। ଇଟା କୌଣସି ସେଣ୍ଟେନ୍ସ ହିଁ କୁହାଯାଇ ନି ପାରେ, ଇ ସେଣ୍ଟେନ୍ସ ହିଁ କିଛି ଅର୍ଥ ହିଁ ନି ବନି ପାରବା। ତ what a tragic end! ଇଠାନେ ଧ୍ୟାନକେ ଦେଖୁନ୍, ଧ୍ୟାନ ଦଉ, ଲାଷ୍ଟକେ ଦେଖୁନ୍, ଏକ୍ସକ୍ଲାମେସନ୍ ମାର୍କ ଅଛି। What a tragic end! କେତେ ଦୁଃଖଦ ଅନ୍ତ ଘଟଲା। କେନ୍ତା କେତେ ଗୁଲଗୁଲା ହେଇକରି ତାମାନେ ଇ ଶେଷଟା ହେଲା। What a tragic end! ଆମେ ଯେନ୍ ଫାଇନାଲ୍ ଦେଖଲା ୱାର୍ଲଡ କପ୍। ତ ଇଟା ଗୁଟେ କାମ, ଇଟା ଗୁଟେ ଆମର ଏକ୍ସକ୍ଲାମେଟୋରୀ ସେଣ୍ଟେନ୍ସ ହେବା। ଇଟା କାଣା ହେବା? ଏକ୍ସକ୍ଲାମେଟୋରୀ ସେଣ୍ଟେନ୍ସ ହେବା ଇଟା। ତାପରେ ଏଠାନେ ଦେଖମୁ, ଧ୍ୟାନ ଦଉ, 6 ନମ୍ବରକେ କାଣା କହୁଛେ? All the best. ଆମେ କାଣା କହେସୁଁ, ଯେତେବେଲେ ଜଣେ ପରୀକ୍ଷା ଦେଇ ଆସି, ଆମେ ଆମର ସାଙ୍ଗମାନକୁ ବା ଯେ ବି ହେ, ତ କାଣା କହେସୁଁ ତାହାକେ? All the best. ଆମେ ତାହାକେ ୱିଶ୍ କରସୁଁ, ଆମେ ତାର୍ ମଙ୍ଗଳ କାମନା କରସୁଁ। ଏଠାନେ ଯେତେବେଲେ ଆମେ ମଙ୍ଗଳ କାମନା କରଛୁଁ କାହାର, ଆମେ କାହାର କିଛି ଭଲ୍ ଚାହୁଁଛୁଁ ଆର୍ କହୁଛୁଁ, ଆମେ କାହାକେ କିଛି ଆଶୀର୍ବାଦ ଦଉଛୁଁ, ତ କାହାକେ କିଛି ଅଭିଶାପ ଦଉଛୁଁ, ତାହେଲେ ସେଟା କେନ୍ ସେଣ୍ଟେନ୍ସ ହେଇଯାସି? ଅବଟେଟିଭ୍ ସେଣ୍ଟେନ୍ସ ହେଇଯାସି। ତ ଇ ଯେନ୍ ଅଲ୍ the best, ଏଟା ଆମର ଅବଟେଟିଭ୍ ସେଣ୍ଟେନ୍ସ ଏ। କାଣା ଏ? ଅବଟେଟିଭ୍ ସେଣ୍ଟେନ୍ସ ଏ। ହେଲା। ତାପରେ she sings a song. ସେ ଗୁଟେ ଗୀତ୍ ଗାଏସି। ଆମେ ତାର୍ ଗୁଟେ ଫ୍ୟାକ୍ଟ କହୁଛୁଁ, ସେ ଗୁଟେ ଗୀତ୍ ଗାଏସି। ତାହେଲେ ଆମେ ଯେତେବେଲେ ଫ୍ୟାକ୍ଟ କିଛି କହୁଛୁଁ, ସେଟା ଆମର ହେଇଯାସି କାଣା? ଆସର୍ଟିଭ୍ ସେଣ୍ଟେନ୍ସ। କାଣା ହେଇଯାସି? ଆସର୍ଟିଭ୍ ସେଣ୍ଟେନ୍ସ ହେଇଯାସି। ହେଲା, ଆମେ ଜାନଲା ଏଜ୍ କାଣା କାଣା। ଯଦି କିଏ ବୁଝି ନି ପାରଲେ କିଛି, ତାହେଲେ ମତେ ନିଶ୍ଚିତ ରୂପେ କମେଣ୍ଟ କରୁନ୍। ମୁଇଁ ଫେର୍ ଘେ ଭିଡ଼ିଓ ବନାମି, ଆଉ ଗୁଟେରେ କିଛି କ୍ୱେଶ୍ଚନ୍ସ ଆନମି, କିଛି ବହୁତ ଗୁଡ଼ିଏ କ୍ୱେଶ୍ଚନ୍ସ ଆନମି, ଆର୍ ସେଥିରେ ଆମେ ଫେର୍ ଚର୍ଚ୍ଚା କର୍ମା କେନ୍ଟା କେନ୍ ସେଣ୍ଟେନ୍ସ ଆଏ। ଠିକ୍ ଅଛେ, ଆଜିର୍ ଲାଗି ଏତ୍କି ରହୁଛେ। ଲାଇକ୍ କରୁନ୍, ସେୟାର କରୁନ୍।